ଜୟ ମା ଘସେନ ଦେବୀ। Welcome back to the my YouTube channel Sambalpuri blog ଦୁନିଆକେ ସ୍ୱାଗତ କରୁଛେଁ। ଆଶା କରୁଛେଁ ତୁମେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜିର ବ୍ଲଗ୍ ଭିଡ଼ିଓରେ ଇଟା ଅଛେ ଯେ ଆମେ ଜାମୁକୋଲି ଖେଇଛୁଁ, ଯେନ୍ଟା କି ଓଡ଼ିଶା ଭାଷାରେ ଆର୍ ଆମର୍ ଭାଷା ସମ୍ବଲପୁରୀରେ ଜାମ୍, ହେଟା ଖେଇଛୁଁ। ତ ଆଜିର ଭିଡ଼ିଓ ବହୁତ ମଜାଦାର ହେବା, ଇଣ୍ଟରେଷ୍ଟିଂ ହେବା। ତ ଲାଷ୍ଟ ତକ୍ ୱାଚ୍ କରବେ ଆରୁ କମେଣ୍ଟ କୁମନା ଲାଇକ୍ ସବୁ କରିଦେବେ, ପୁରା ଧୁରକୁଟା ଛାଣতুନ କରିବେ ଆର୍ ସବସ୍କ୍ରାଇବ୍ କରିଦେବେ ଯେ ମତେ ମୋଟିଭେସନ୍ ମିଲବା ଯେ ଆରୁ ଏନ୍ତା ବଢ଼ିଆ ବଢ଼ିଆ ଭିଡ଼ିଓ ବନାମି। ତ ଚାଲ, ଭିଡ଼ିଓ ଷ୍ଟାର୍ଟ କର୍ମା। ତ ଇଟା ଆମେ ଆଜକା ଆମେ ଜାମୁକୋଲି ଇଟା ଖେଇଯାଉଛୁଁ। ତ ଆମର୍ ଭାଷାରେ ଇଟାକେ ଜାମ୍ ବୋଲସନ୍ ସମ୍ବଲପୁରୀରେ। କେନ୍ ଆଡ଼େ ସାଁପ ଅଛେ ବୋଇଲୁ? କେନ୍ ଗଛ ଉପରେ? ହଁ ଯେ। ତ ଇଟା ଆମର୍ ଭଞ୍ଜା ସାଁପ ସୁପା ଗୁଟେ ଅଛେ ବୋଲଛେ। ତ ଇଟା ବନେ ଧୁର ପଲେଇ ଆଇଲୁନ। ସେ ହେଠାନେ ଅଛେ ଇଟା, ପୁରା ସେ ଘର୍ ଆଡ଼େ ଦିଶୁଛେ, ଜୁମ୍ ଟିକେ କରିଦଉଛେଁ। ହେ ଘର୍ ପାଖେ ଅଛେ ଗଛ୍। ତ ଆଜକା ଜାମୁକୋଲି ଖାଏମା, ମଜା ଲାଗ୍ବା, ପୁରା ଫୁଲ୍ ଏନ୍ଜୟ ଲାଗ୍ବା ଭିଡ଼ିଓରେ। ତ ଆଜକା ବହୁତ ମଜା ଲାଗ୍ବା। ଏଦେ ମୋର୍ ଭଞ୍ଜା ଠେଙ୍ଗା ଧରିକିରି ଅଛେ। ଏ ଇଆଡ଼େ ଦେଖ, ଏ ମାକଡ଼ି ହଲ୍, ଏ ମାକଡ଼ି ହଲ୍, ଇଆଡ଼େ ଦେଖ। ଏଦେ ଦେଖ, ଲାଜେ ଲାଜେ ହଉଛି, ବୁବରା ଦାଢ଼ି ଜହ ହେଇଯାଇଛି ତ। ସେ ଆଡ଼େ ଲୋକଟେ ହେଟା ଝାରୁଛେ। ଆମେ ଘରୁ ବାହାରିକିରି ବନେ ଦୂର ପଲେଇ ଆଇଲାନ ଭିଡ଼ିଓ ବନାବାର୍ ଲାଗି। ଚାଲ ଷ୍ଟାର୍ଟ କର୍ମା। ଜାମ୍ ଗଛ୍ ଆଗାଡ଼େ ଅଛେ, ଜାମ୍ ଗଛ୍ ଟିକେ ଦେଖେଇ ଦେ ଭଞ୍ଜା, କ୍ୟାମେରାମ୍ୟାନ୍। ତ ଦେଖ, ଜାମ୍ ଗଛ୍ ଟିକେ ହେଟା ଅଛେ, ଦୂରେ ଟିକେ ଅଛେ ତାକି। ତ ଇଆଡ଼େ ମୋର୍ ଆଡ଼େ ବି ଦେଖା, ମୁଇଁ ଇଣ୍ଟରେଷ୍ଟିଂ ମାନେ ହିରୋ ହେ, ଜାଣା ବାଜୁ କାଣା ହେ। ତ ଭିଡ଼ିଓଟା ଭଲ୍ ହେବା। ତ ଟିକେ ଯା ଯା କି ଏଇଟା ଶାଗ୍ ବି ତୁଲିଛନ୍, ଏଟା ଶାଗ୍ ତୁଲିଛନ୍ ଭାଙ୍ଗି। ତ ଇଟା ମୁଇଁ ଯାଉଛେଁ ହାଫ୍ ପ୍ୟାଣ୍ଟ ପିନ୍ଧିମେ, ହାଫ୍ ପ୍ୟାଣ୍ଟ। ତ ଇଟା ପାଖକୁ ପଲେଇ ଆନା, ବହୁତ ମଜା ହେବା, ପୁରା ଲାଷ୍ଟ ୱାଚ୍ କରବ। ଆର୍ କମେଣ୍ଟ କୁମେଣ୍ଟ ସବୁ ପୁରା ଜରୁର କରବ, ତ ଭଲ୍ ଲାଗ୍ବା ତମକୁ, ବେଲେ ଟିକେ ଭଲ୍ ଲାଗ୍ବା ମତେ ବି କମେଣ୍ଟ କଲେ। ତ ଇଟା ଜାମ୍ ଗଛ ପଲେଇ ଆନୁନ, ଜାମ୍ ଟିକେ ଜୁମ୍ କରିଦେବ, ଜାମ୍ ଜୁମ୍ କରିଦେ ଟିକେ। ପୁରା କଲା କଲା ହେଇଯାଇଛେ ଜାମ୍, ପୁରା କଲା କଲା ଜାମ୍, କଲା କଲା ଜାମ୍। ସିଧା ଗଛ ତଲକେ ପଲେଇ ଆନୁନ, ଇହାଦେ ଗଛ ଚଢ଼ମି, ହିଟି ପଲେ ପଡ଼ଖ, ନା ତ ବଢ଼ିଆ, ଚାଲାନ, ପାଖେ ଆନ, ପାଖେ ଆନ, ବଢ଼ିଆ, ପାଖେ ଆନ। ଇହାଦେ ଚଢ଼ମି ଟିକେ। ତ ଇଟା ଚଢ଼ବାର୍ ବାଟ ବି ବନା ହେଇଛେ। ତୁଇ କନ୍ ଖୋଜା ଖୋଜି କରେ? ତୋର୍ ଖାଁସିଟା ମୋର୍ ଭିଡ଼ିଓ ବେକାର କରବା। ତ ଗାଇସ୍, ଦେଖି ପାରୁଥିବ, ମୋର ଆଉ ଚଘୁଛେ ଯେ, ମୋର ଆଉ ପାଡ଼ି ପୁଡ଼ା ଚଘୁଛେ। ଏ ବୁଆ। ତ ଚଘୁଛେ, ପାଡ଼ି ବି ପକାବାର ବେର୍ ଅଛି ମୋର ଆଉ। ଫାଇନାଲି ତ ଇଟା ଫାଇନାଲି ଗଛ ଉପରକେ ଚଢ଼ି ଗନି। ରହ ନୁଗା, ଟିକେ ଚଢ଼ସି, ତତେ ତୁଲି ଦେମି ରେ, ମତ ପିଛୁଛେ କେଁ ହେଲା? ଟିକେ ଅଟକି ଦେ, ଟିକେ ଅଟକି ଦେ, କେନ୍ତା କଲେ କଲେ ଚଢ଼ୁଛେଁ ଦେଖୁଛୁ କି ନି? ଆରେ ମା ଘସେନ ଦେବୀ। କେନ୍ ଆଡ଼େ ଦେଖାମି ରେ? ତୋର୍ ଆଡ଼େ ଦେଖାମି କେଁ? ଦେଖ, କେତେ ତଲେ ଅଛି ଯେ ଦେଖ। ତ ଏଦେ ଦେଖ, ଜାମ୍ ମାନେ ଦିଶୁଥିବା ପାଖେ ମତରେ। ଇଟା ବନେ ଉପରେ ଚଢ଼ି ଆନିନ ପୁରା, ବହୁତ ଉପରେ ଗଛ ପୁରା ଅଛେ। କିଏ ନି ସେଟା ଭିଡ଼ିଓ ବନଉଛେ, କଥା ହଉଛେ ଇଟା। ତ ଏ ଦେଖ, ଦିଶଲା କେଁ ଗା? ଦିଶୁଥିବା। ତୁଇ ଗୁଟେ ଭାବି ମା ବୋ। ତ ଇଟା ମୋର୍ ରେ, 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 ଆଗୁ ଦେଖ କେନ୍ତା କନ୍ତରାନ। ଏନ୍ତା ଜାଗାରେ ପାଇଲନ ଗୋ, ହେଁ, କେନ୍ତା ଜାମ୍ ଗଛ, ଇଏ ବୁଆ ଗୋ। ତ ଇଟା ଦେଖ ଜାମ୍। ତ ଇଣ୍ଟରେଷ୍ଟିଂ ମ୍ୟାନ୍ ଜାମ୍। ଏଟା ତୁଲମି ବୋ ଭାଇ, ଟିକେ ଅଟକି ଦେ, ଇଟା ଜାମ୍, ବୁଆ ଗୋ, କାଇ ଚାବି ଦେଲା ରେ। ର ରେ, ଟିକେ ର, ଟିକେ ର। ତ ଦେଖି ପାରୁଥିବ, ଜାମ୍ ମାନେ ପୁରା ବୁଢ଼େ ବୁଢ଼େ ଦିଶୁଛେ। କଲା କଲା ଦିଶୁଛେ କେଁ ରେ ଦାଦା? ଜାମ୍ ତୁଲମା ହେ? କଲା କଲା ଦିଶୁଛେ ବଏଲା ହା। ତ ଇଟା ଦେଖ ଜାମ୍। ଜୁମ୍, ଜୁମ୍ ଦେଖ ଜାମ୍। ଆର୍ ଦେଖ। ବୁପରା ମଦ ପିଇଛେ ଯେ ଏତେ ଇଣ୍ଟରେଷ୍ଟିଂ ଫିଲ୍ ହେଇଛେ ଯେ ଜାମ୍ ଖାବାର୍ ଲାଗି ମରି ଯାଉଛେ। ହେଁ? ଯ ଜାମ୍ ନି ଖା, ମରି ଯିବୁ। କିଡନୀ କଲା ହେଇଯିବା ଜାମ୍ ମେଦାନ। ତ ଇଟା ମତେ ଗାଲି ଦଉଛେ, ଜାମ୍ ପକା ନାଇଁ ତ ବୁର୍ଲା ପଠେଇଦେମି ବୋଲିଛେ। ହେଥିର ଲାଗି ଇହାଦେ ଜାମ୍ ଟିକେ କର୍ମା। ତ ଏତ୍କି ଭିଡ଼ିଓ ବନାମା ମେଦାନ ଲାଗୁଛେ, ଗଛ ଉପରଟାକେ ଜହ ହେଇଗଲାନ ଯେ ଢେକଲ ମାରୁଛେ ମେଦାନ ଲାଗୁଛେ। ତ ବେଶୀ ଖାଇଲେ କାଣା ଚିଆସି ଦାଦା? ଅଣ୍ଟା ଚିଆସି? ବଇଁସା ଖିଆ? ଅଇଁଠା ଖିଆ, ହଁ, ଅଇଁଠା ଖିଆ। ତ ଭିଡ଼ିଓଟା ତ ଉତିରଲା ବେଲଟା ଟିକେ ବନାମା। ତ ଇହାଦେ ଜାମ୍ ତୁଲବାରେ କଣ୍ଟେଷ୍ଟେଡ୍ କର୍ମା। ଆରେ ଦେଖ, ଜାମ୍ କେନ୍ତା ଫୁଲିଛେ। ଓ ମାଇ ଗଡ୍, କେନ୍ତା ବାଇବା ଦେଖ। ଜାମ୍ କେତେ ଜୋରେ ଫୁଲିଛେ ଦେଖ। ଦେଖ ଜାମ୍, ଏଟା କଲା କଲା ଦିଶୁଛେ ଟିକେ, ଜୁମ୍ କଲେ ଟିକେ ନି ହେଇପାରବାର୍, ଫାଟି ଯାଉଛେ। ତ ଭିଡିଓଟା ଆଜକା ଇଣ୍ଟରେଷ୍ଟିଂ ହେବାର। ରେ ଟିକେ ରହ, ରହ ରେ, ଟିକେ ରହ, ଘୁଡ଼ା ବଲକେ ଯାଣା ବଲକା ଟିକେ ଅଟକି ଦେ। କେନ୍ତା ସୁନ୍ଦର ସୁନ୍ଦର ଜାମ୍ ରେ, ଫଟୋଗ୍ରାଫି ରେ, 200 ଟଙ୍କା ମିଲସି ଗୁଟେ ଫଟୋକେ। ଏଥର ଲାଗି ଏଟା ଘିଚୁଛେଁ। ତୁଣିଆ ଧରି ଯାଇଛେ, ଘେର୍ ଘେର୍ ଯାଉଛେ। ତ ଇହାଦେ ଜାମ୍ ଧରିକିରି ଉତରୁଛେଁ। ଫିକା ହେବାକେ, ଫିକା ହେବାକେ ପଡୁଛେ। ଫିକା। ମତେ ଜୁହାର କରୁଥିଲା ମୋର ବାବୁ, ଦେଖ। ଗୋଡ଼ ଜୁନ୍ ଜୁନ୍ ହେଇଗଲା। ତ କ୍ୟାମେରା ଟିକେ ପାଖକେ ଆନ ଭଞ୍ଜା। ଦେଖ, ଜାମ୍ ଦେଖ, ଇଟା, ଇଟା। ଆଜିର୍ ଭିଡିଓରେ ଏତ୍କି ଅଛେ। ମୁଇଁ ନେକ୍ସଟ ଗୁଟେ ଭିଡିଓ ଟପିକ୍ ଧରିକିରି ଆମେ ନୂଆ ବ୍ଲଗ୍‌ରେ, ନୂଆ ଏଣ୍ଟରଟେନମେଣ୍ଟରେ, ନୂଆ ଫନି ୱାର୍ଡରେ। ତ ଦେଖବାର୍ ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆର୍ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ଆରୁ ସବସ୍କ୍ରାଇବ୍ କଲେ ଆମକୁ ନୋଟିଫିକେସନ୍ ମିଲବା ଯେ ନେକ୍ସଟ ଭିଡିଓ ଆନମୁ। ଆରୁ ସବସ୍କ୍ରାଇବ୍ ମାନେ କରିଥିବ, କମେଣ୍ଟ କରିଥିବ ଯେ ନୂଆ ନୂଆ ଭିଡିଓ ଆନମୁ, ଆର୍ ପୁରା ସୁପର ହିସାବରେ ଆନମୁ। ତ ଆଜିକେ ମତେ ବିଦାୟ ଦିଅ, ନମସ୍କାର।